ପିଲାମାନେ ଏଇଟା ମୀନା ବଜାରକେ ପଶୁଛୁ। କାଣା ହଉଛେ ଆଗେ ଦେଖାଯିବ। କାଣା ହଉଛେ ଆଗେ ଦେଖାମା। ଆପଣମାନଙ୍କର ଲାଗି ଲାଇଭ୍ କରୁଛୁ। କେନ୍ତା କରୁଛୁ? ଏଇଟା ଆମର ଗାଁ ସତ୍ୟା ସାହୁକେ ଭେଟିନୁ ଏଇଟା ଯାତ୍ରାରେ। ଏଇଟା ମୀନା ବଜାର ପଲେଇ ଆନୁ ନ। ଆଉ ଖାମା କାଣା କାଣା? ପଛେ ଖାମା, ପଛେ। ଆଇଲା ବେଲେ ଖାମା? ଆଇଲା ବେଲେ ଖାମା। ଭୋକ୍ ଲାଗଲା ନ ଯେ? ଲେହେଟି ଦୁଲି। ଲେହେଟି ଦୁଲି ଖାମା ଟିକେ ପରେ। ଏଇଟା ଲେହେଟି ଦୁଲି ଏପଟେ ଅଛେ। ଏପଟେ ଲେହେଟି ଦୁଲି। ଆଉ ଏଇଟା ଦୁକାନ ମାନେ ତ ବହୁତଟେ ଅଛେ, ଆଉ ସାମାନ ପତର ବହୁତଟେ ଅଛେ ଏଇଟା। ହଉ, ଠିକ୍ ଅଛେ। ହେ, କେନ୍ତା ଦେଖଲା ଦେଖିଲୁ? ପୁରା ପଳେଇଲା ଦେଖୁଛନ୍ ଲୋ। ହେ, କେନ୍ତା ଦେଖଲା ଦେଖିଲୁ? ହେ, ହେ। ଟିକେ ଗଲା। ବୁଲି ଆସିଛେ ବୋଲି। ଏଟା ବୁଲି ଆଇଛୁ। ଏଟା ଆମର ଗାଁ। ଆଗେ ଅଛି ନା ଆମର। ଆଗେ ଅଛି ନା। ଚନ୍ଦନ ଦା। ଲେହେଟି ମାନେ ବହୁତଟେ ଆଇଛେ ହୋ, ଇଟା ଗୁଟେ ଆଇଛେ। ଇଟା ଗୁଟେ ଆଇଛେ, ଇଟା ଆକାଶ ଲେହେଟି ହେପଲେ ଅଛେ। ଇଟା ବ୍ରେକ୍ ଡ୍ୟାନ୍ସ ଅଛେ। ଇଟା ଆକାଶ ଲେହେଟି ବମା ବୋଲଛୁ କେନ୍ତା କେନ୍ତା ହଉଛେ ଯେ। ଚାଲ। ଦେଖ, କେନ୍ତା କେନ୍ତା ଭିଡ଼ ହଉଛେ ଯେ। ଚାଲ, ଭିଡ଼ କେନ୍ତା କେନ୍ତା ହଉଛେ, ଚାଲ ଦେଖ। ଆକାଶ ଲେହେଟି ବମା। ଇଟା ବ୍ରେକ୍ ଡ୍ୟାନ୍ସ କଲା, ଆକାଶ ଲେହେଟି ତ ବଇ ଆଇଛୁ, ତାପରେ ବ୍ରେକ୍ ଡ୍ୟାନ୍ସ ବମା। ଭଲ ଲୋକ ହେଇଛନ୍ ୟାର। ମୋବାଇଲ ତ ଯାଇ ବି ହେବାର୍ ନି, ଆଉ କାଁ କର୍ବ? ଟିକେଟ୍ ପଇସା କେତେ କେତେ ବୋଲୁଛନ୍? ହଁ, କାଟ ଦୁଇଟା। 50 ଟଙ୍କା ଟିକେଟ୍ ବୋଲୁଛନ୍। କାଟ। ଟିକେଟ୍ ଦୁଇଟା କାଟ ଯିମା। ଆଚ୍ଛା, ଏଇଟା ଟିକେଟ୍ କାଟବାର୍ ଲାଗି ଗଲେନ। ଆଚ୍ଛା, ଏଇଟା ଟିକେଟ୍ କାଟି ଗଲେନ, କେନ୍ତା କେନ୍ତା ହଉଛେ ଯେ। ଲାଗୁଛେ ଯେ। ଆଉ ଟିକେଟ୍ କାଟଲେ, ଟିକେଟ୍ ଟିକେ ଦେଖାମା ନ। ଆଉ ଟିକେଟ୍ ଏଇଟା। ଦେଖ, କାଣା କାଣା। ସେପଟେ ଏଟା କିନ୍ଦ୍ରୁଛେ, ଆମେ ନାଇଁ ବଏବାର୍, ତାହେଲେ ଆର ସାଇଡ୍ ଆମରଟା ଅଛେ ବୋଧେ। ଆର ପଟେ ଆମରଟା ଅଛେ। ସେପାରେ ବ୍ରେକ୍ ଡ୍ୟାନ୍ସ ବି ଅଛେ। ଆଉ ଏପାରେ କାଁ ନାଁ ନାଇଁ ଜାନି। ଏଟା ନାଇଁ କିନ୍ଦ୍ରିବାର୍ ତାଲି। ଏଟା ନାଇଁ କିନ୍ଦ୍ରିବାର୍ ତାଲି, କେନ୍ତା କେନ୍ତା ଯାଉଛେ। ଆଗକେ ଯାଉଛୁ, କେନ୍ତା କେନ୍ତା ହଉଛେ ଯେ। ବସମା ଆସ ଉପରେ। ପଟେ ବି ଷ୍ଟାର୍ଟ ହେଲାନ, ଏଟା କେନ୍ତା କିନ୍ଦ୍ରୁଛେ। ଆଉ ପଛେ ପଛେ ଏଇଟା ଲାଇନ୍ ଆଉ ସବ୍ ଏଇଟା ବଏବାର୍ ଲାଗି। ତ ଏକ ନମ୍ବର ଅଛେ ଯେ। View, view. View, view ଏକ ନମ୍ବର ଅଛେ। व्यू अच्छा है अभी। व्यू अच्छा है। ଏବେ ଜଷ୍ଟ ବରମୁଣ୍ଡା ପାଖେ ପାଖେ ଆନୁନ। ଆମେ ଏବେ ବସ୍ନୁ ଏଇଟା କାକା ସାଙ୍ଗେ। କାକା ସାଙ୍ଗେ ବଏନୁ। ଏବେ ଜଷ୍ଟ गाना सुनेंगे अभी। ଏବେ ଜଷ୍ଟ ବଏନୁ, ଏଇଟା ଅଧା ଦୂର ଆଇଛୁ। अभी କେନ୍ତା କେନ୍ତା ହଉଛେ ଯେ। ଆମେ କାକା ସାଙ୍ଗେ ବଇଛୁ। କାକାକୁ ସେଲ୍ଫି ଖିଚ। ଭିଉ ତ ଏକ ନମ୍ବର ଆଉଛେ। ଦେଖ ବୋଇଲେ। ଭିଉ ଆଉଛେ, ଟିକେ ନିକାଲ, ଟିକେ। ହଁ, ବହୁତ ଟିକେ ଡର ଲାଗୁଛେ ବୋଲ ତ। ଲାଷ୍ଟ ତ ଜୀବନ ଲାଷ୍ଟ, ଜୀବନ ଲାଷ୍ଟ। ବଡ଼େ ଡର ଲାଗୁଛେ ହୋ। ଚକା ଭଳିଆ ଖେଲୁଛେ ଉପରେ, କାଁ କର୍ମା? ଦେଖ, ଆଗକେ କାଣା କାଣା ଲାଗୁଛେ, କେନ୍ତା କେନ୍ତା ଲାଗୁଛେ, ସବୁ ତ ଦେଖାମା। ପୁରା ହାଇ ଉପରେ, ପୁରା ସମ୍ପୂର୍ଣ୍ଣ ଉପରେ ଅଛେ ଲେହେଟିର। ନା ଡର ଲାଗୁଛେ ବା ନି କହନ। ତାକୁ ଏଇଟା ସେଲ୍ଫି ହଉଛନ୍ ଏବେ। ଏଇଟା ପୁରା ହାଇ ସିଟ୍ରେ ଅଛେ ଏଇଟା ପୁରା। ଆଉ ଲୋକ୍ ତ ସବ୍ ଏଇଟା ବଇଛନ୍, ଏଇଟା ସବ୍ ଆମେ ବଇଛୁଁ। ତଲକେ ଭିଉ ଦେଖା। ଭିଉ ନି କହନ। ଏଇଟା ଜଷ୍ଟ କିନ୍ଦୁରୁଛେ ଏଇଟା। ଏଇଟା ଷ୍ଟାର୍ଟ ହେଲା ଏବେ ବର୍ତ୍ତମାନ ଏଇଟା ଲୋକ। ଏଇଟା କିନ୍ଦୁରୁଛେ ଏବେ ଜଷ୍ଟ, ଏଇଟା ମୁଡ୍ କିନ୍ଦାରଲାନ ଏଇଟା ଟିକେ ଟିକେ। କାକୋ! ଏଇଟା ଜଷ୍ଟ କିନ୍ଦୁରୁଛେ ଏଇଟା, ଭାଉରେ ହେଲା। ଏଇଟା ଜଷ୍ଟ ପୁରା ମୁଡ୍ ପୁରା କିନ୍ଦରି ଯାଉଛେ ରେ ବୁଆ। ଡର ଲାଗୁଛେ, ଆର୍ ଭିଡିଓ ନି କରେ। ବୋଇଲେ ନ ଆମେ ଉତିରମୁ ବୋଧେ ଏଇଟା କଲେ କଲେ କରି। ଏଇଟା ଯେନ୍ ମଜା ଡର ଲାଗଲା, ମୁଇଁ ଭିଡିଓ ବନଉଥିଲି ପରେ ଅଧାରେ ଛାଡ଼ିଦେନି ୟାର। ଉପରେ ଭିଉ ଟା, ଲୋକ ପ୍ରବଳ ୟାର, ଇଆଡ଼େ ବି ଲୋକ ପୁରା ବହୁତ ହେଇଛନ୍, ଇଆଡ଼େ ବି ଲୋକ, ଏଇଟା ଲୋକ ତ ପୁରା ପ୍ରବଳ ମାତି ଯାଇଛନ୍ ଯେ, ପ୍ରବଳ ପୁରା ଲୋକ ହେଇଛନ୍ ୟାର। ଉତରି ବୋଇଲେ ନା ଆମେ ଉତାରବା ବୋଧେ ଏଇଦିନି। ଜଲଦି ଯାଅ, ଜଲଦି ଯାଅ। एक झंड हो गया और लोड़े हो गया मेरे को। भाई साहब, हेलो। बेटा से ଉତରେ ଦେବେ, ଇହାଦେ କେନ୍ତା ଖରାପ ଲଗା, ବହୁତ ଖରାପ ଲଗା ଆମକୁ। ଗାଇସ୍, କ୍ୟା କର୍ମା, ଏଇଦିନେ ଉତରେ ଦେବେ, ଏଇଦିନେ ଉତରାବେ ତା। ଗାନା ଖାଲି ଓରକମ୍ ଲଗାଇ ଦେଲେ, ଗାନା। ଉତରେ ମୁଁ ଶାନ୍ତିରେ ଉତରେ। ଶାନ୍ତି ଶୃଙ୍ଖଳା। ଯେନ୍ତା ଡର ଲାଗୁଥିଲା ନା, ନି କହନ। ବ୍ରେକ୍ ଡାନ୍ସ ଉତିରନୁ ଏବେ। ହଁ, କେନ୍ତା ଲାଗଲା ବ୍ରେକ୍ ଡାନ୍ସ? ତାକୁ ବହୁତ ବଢ଼ିଆ ଲାଗେ, ଡର ଲାଗୁଥିଲା ଟିକେ ଖାଲି। ମତେ ବି ହେନ୍ତା ଟିକେ ଟିକେ ଲାଗୁଥିଲା। ଆମେ ତାପରେ ଗୋଟେ ମୀନା ବଜାର ଯିମୁ, ଏଇଟା ବ୍ରେକ୍ ଡାନ୍ସ ଉତିରନୁ ଏବେ। ଏଇଟା ଆକାଶ ଲେହେଟିରେ ଏବେ ଉତିରନୁ। ୟାର, ପ୍ରବଳ ଲୋକ ହେଇଛନ୍ ୟାର। ଏନ୍ଜୟ, ଲୋକ ଏନ୍ତା ହେବେ ବୋଲି କହବ। ଲୋକ ତ ବହୁତ ହେଇଛନ୍। ବହୁତ ହେଇଛନ୍ ଇହାଦେ। ଏବେ ଆଇଛୁ ଆମେ ଆକାଶ ଲେହେଟିରୁ ଆଇଛୁ ଏବେ। ଏବେ ଲାଗି ମୁଡ୍ ଟିକେ କିନ୍ଦରି ଯାଇଥିଲା, ବହୁତ ଡର ଲାଗୁଥିଲା ହେନେ। ପୁରା ପ୍ରବଳ ଲାଗିଥିଲା। ଚାଲ କାକୁ, ଚାଲ, ଆଗକେ ଚାଲ। ଆଗକେ ଯିମା। ଆମେ ତାପରେ ଗୋଟେ ମୀନା ବଜାର ଯିମୁ, ଏଇଟା ବ୍ରେକ୍ ଡାନ୍ସ ଉତିରନୁ ଏବେ। ଏଇଟା ଆକାଶ ଲେହେଟିରୁ ଏବେ ଉତିରନୁ। ହୁଏ ଫାଷ୍ଟଫୁଡ୍ ଏବେ ଖାଇବା, ଚାଉମିନ ଖାବାର୍ ଲାଗି କହୁଛୁ, କେନ୍ତା କେନ୍ତା ହଉଛି। ହୁଏ ଫାଷ୍ଟଫୁଡ୍ ଏଇଟା ଖାଇମା ଏବେ। ଏଇଟା ଖାଇମା, ରାତେ ଦେଖମା। ହୁଏ ଫାଷ୍ଟଫୁଡ୍ କେନ୍ତା ଲାଗଲା କାକୁ? ଫାଷ୍ଟଫୁଡ୍ ଯେନ୍ ଖାନା ଭଲ ଲାଗଲା, ଖାଲି ଭଲ ଲାଗଲା, ମିର୍ଚା ଟିକେ ଜହ ଲାଗିଯାଇଥିଲା। ଏଥିରେ ମୁହଁ ଲାଲ ଲାଲ ହେଇଯାଇଛେ ତମରଟା ବି। କାଁ କର୍ମା, ମିର୍ଚା ଟିକେ ଜାଦା ଦେଇଥିଲେ। ଠିକ୍ ଅଛେ। ମୀନା ବଜାର ତ ଅଲଗା କିଛି ଘିନବାର୍ ଲାଗି ତ ନାଇଁ, ମୁଇଁ ନି ଘିନେ କି ନାଇଁ ଘିନେ ବି କେବେ ଏନ୍ତା ଖେଲବାର୍ ଖେଲବି ଜିନିଷ୍ ମାନେ ହେନ୍ତା କିଛି ନି ଘିନେ। ଖାଲି ଇଟା କୁଇଜ୍ ବହିଟେ ଘିନି, ଇଟା କୁଇଜ୍ ବହିଟେ ଘିନିଛେଁ, ଓଡ଼ିଶା କୁଇଜ୍, ଭାରତ କୁଇଜ୍, ସରି, ଭାରତ କୁଇଜ୍ ବହିଟେ ଘିନିଛେଁ। ଆଉ ଏବେ କାଗଜ ଚଷମା। ଆମେ ନୂଆ ଜିନିଷ୍ ଖାମୁ, ଯେନ୍ଟା କି ବଟନ୍ ପାଇପ୍ ହଉଛି, ଯେନ୍ଟା କି ଖାଉଛନ୍ ଲୋକ୍। ଇଟା ଭେଁସାର ଗୁଟେ ଫାଷ୍ଟଫୁଡ୍ ଟେ ବୋଧେ, ତ ଜାକସି ପୂଜା ଲେଖା ହେଇଛେ। ଭେଁସା। ଇଟା ସେ ବଟନ୍ ପାଇପ୍ ହଉଛି ହେ। ଇଟା ଆମେ ଖାଉଛୁ ମୋର୍ କାକୁ ସାଙ୍ଗେ ଏକେ ସାରି ଇଟା। ଦେଖୋ, ଖାଉଛୁ, ଖାଇସାରିଲେ କେନ୍ତା ଲାଗୁଛେ, ଫେନ୍ ଆପଣଙ୍କୁ କହେମୁ। ଆମର୍ ପଛେ ତ ଅଛେ ଭୀମ ଭୋଇଙ୍କ ମନ୍ଦିର୍। ଆଉ ଏତେ ମୋର୍ ଆଜିର ବ୍ଲଗ୍ ବନ୍ଦ କରୁଛେଁ, କାଁ ହେଲା ବୋଇଲେ ମୋର୍ ମୋବାଇଲର ବ୍ୟାଟେରୀ ଲୋ ହେଇଗଲାନ, ଚାର୍ଜ କମିଗଲାନ। ଆର୍ କାଁ ଏତେ ଲୋକ୍।